ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ମାମୁଁ ଗୋ, ହେ ସିଟି ମାଲା ମୁଇଁ ଆସି ଚାଲି, ଲୁସ୍କୁଲୁସା ତୋର୍ ଚାହାନେ ବାଲି। ମାମୁଁ ଗୋ, ହେ ମତେ ଚିହ୍ନିଛନ୍ ତରା ବଲି। ଆଗୋ ହିରୋ, ହେ ମତେ ଜାନିଛନ୍ ତରା ବଲି, ଲୁସ୍କୁଲୁସା ତୋର୍ ଚାହାନେ ବାଲି। ଆଚ୍ଛା। ମାମୁଁ ଗୋ, ହଁ। ଇନ ରସିଆ ଧଙ୍ଗରା ପିଲାମାନକୁ ଦେଖିଲେ ଭଗବାନ ହୋ, ନିହେ ସରେ ତାଲ। ଆଗୋ ମାମୁଁ, ପିଲା ଗୋ, ମତେ ବଡ଼ା ଡର ଲାଗ୍ସି। କାଁ ହେଲା ଜାନଛ କାଁ? ହେ ସିଟି ମାଲା ମୁଇଁ ଆସି ଚାଲି। ହେ ସିଟି ମାଲା ମୁଇଁ ଆସି ଚାଲି, ଲୁସ୍କୁଲୁସା ତୋର୍ ଚାହାନେ ବାଲି। ଲୁସ୍କୁଲୁସା ତୋର୍ ଚାହାନେ ବାଲି। ହେ ସିଟି ମାଲା ମୁଇଁ ଆସି ଚାଲି। ହେ ସିଟି ମାଲା ମୁଇଁ ଆସି ଚାଲି। ହେ ଲୁସ୍କୁଲୁସା ତୋର୍ ଚାହାନେ ବାଲି। ଲୁସ୍କୁଲୁସା ତୋର୍ ଚାହାନେ ବାଲି। ଆର୍ ସରାବନର୍ ଝରିଆ, ସରାବନର୍ ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ସରାବନର୍ ଝରିଆ, ଆର୍ ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ହେ ସଭେ ଜାନିଛନ୍ ତରା ବଲି, ହେ ସଭେ ଚିହ୍ନିଛନ୍ ତରା ବଲି, ହେ ଲୁସ୍କୁଲୁସା ତୋର୍ ଚାହାନେ ବାଲି। ହେ ସଭେ ଜାନିଛନ୍ ତରା ବଲି, ହେ ସଭେ ଚିହ୍ନିଛନ୍ ତରା ବଲି, ହେ ଲୁସ୍କୁଲୁସା ତୋର୍ ଚାହାନେ ବାଲି, ଲୁସ୍କୁଲୁସା ତୋର୍ ଚାହାନେ ବାଲି। ମାମୁଁ ଗୋ, ଆର୍ କାଁ ଜାନଛ କେଁ? ଆର୍ ତୋର୍ ବାଉରି ପାଗଲି, ହେ ବାଉରି, ହେ ପାଗଲି, ଏ ତୋତେ କେନ୍ତା ବୁଝାମି, ତୋର୍ ବଲି କେନ୍ତା କହେମି? ଆର୍ ତୋର୍ ଲାଗି 100 ଥର ଜନମ୍ ନେମି, ତୋର୍ ଲାଗି ମରେମି। ଦିଲ୍ ଚିହ୍ନି ମନ୍ ଚିହ୍ନି, ହେ ଦିଲ୍ ଚିହ୍ନି ମନ୍ ଚିହ୍ନି, ହେ ମତେ କିଏ ଏନ୍ତା ଭଲ୍ ପାଏବା, ମତେ କିଏ ନିଜର୍ କରବା, ଜୀବନ ମୋର୍ ଧନ୍ୟ ହେଇଯିବା, ହାୟ ରମା, ହାୟ ରମା, ହାୟ ରମା। ଜୀବନ ମୋର୍ ଧନ୍ୟ ହେଇଯିବା, ହାୟ ରମା, ହାୟ ରମା, ହାୟ ରମା। ଆର୍ ସରାବନର୍ ଝରିଆ, ସରାବନର୍ ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ମାମୁଁ ଗୋ, କାଁ ଜାନଛ କେଁ? ଇ ପିଲାକେ କେତେ ଭଲ୍ ପାଏସି ଜାନିଛ? ହେଲେ ମତେ ଏତ୍କି ପ୍ୟାର୍ କରସନ୍, ଏତେ ଭଲ୍ ପାଏସନ୍। ଇଟା କାଁ ଗାଁ ଗୋ ମାମୁଁ? ଇଟା? ହଏଁ। ଇଟା। ଘଣ୍ଟବାହାଲି। ଇ ଘଣ୍ଟବାହାଲି ରସିଆ ପିଲାମାନେ ଗୋ ମାମୁଁ, ମତେ ସବୁବେଲେ ଇନ୍ତଜାର କରିଥିସନ୍। ଆରେ ସୟତଲା ପଟୁ ଗଲା ବେଲେ ଜୁଗିଥିସନ୍। ହେଲେ କାଁ ଜାନଛ କେଁ? ମାମୁଁ ଗୋ, ହେ ତୋର୍ ବାଉରି ପାଗଲି, ହେ ମୁଇଁ ବାଉରି, ମୁଇଁ ତ ପାଗଲି, ତୋର୍ ବଲି କେନ୍ତା କହେମି? ଏ ରାଜା, କେନ୍ତା ବୁଝାମି? ହଏ, ହଏ। ତୋର୍ ଲାଗି 100 ଥର ଜନମ୍ ନେମି, ତୋର୍ ଲାଗି ମରେମି। ମାମୁଁ ଗୋ, ଆର୍ ସରାବନର୍ ଝରିଆ, ସରାବନର୍ ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ସରା ବି ହେଲାନ ଗୋ, ମୁଇଁ ଯାଉଛେଁ ଯିମି ନ, ଆର୍ ମତେ ନେଇ ଛାଡନ ଗୋ ମାମୁ। ହଏ। କୁ ଲାଜ ନାଇଁ ଗୋ। ହଏ, ହେ ମାମୁ ଗୋ। କାଁ ଲାଗି ନାଇଁ ଛାଡ ବୋଲେ ଜାନଛ କାଁ? ଲାଗୁଛେ, ଇ ଘଣ୍ଟ ବାହାଲି ରସିଆ ଧରା ପିଲାମାନକୁ ଦେଖିଲେ ଗୋ ମାମୁ, ମୋର୍ ଛାତି ଧୁକ୍ ଧୁକ୍ କରୁଛେ। ସତେ ଗୋ ମାମୁ, ହେଲେ ତମେ କାଁ ନାଇଁ ବୋଲଛ ବୋଲୁଛେ? ମତେ ବି ବଡ଼ାଟେ ଡର ଲାଗୁଛେ ରେ। ମା, କେନ୍ତା ଗୋ? ମୁଇଁ ବି ଡରସି। ସତେ କାଁ? ହଏ। ତମେ ଯଦି ନାଇଁ ବୋଲବ ଗୋ ପିଲା, ମୋର୍ ଇ ହିରୋକେ କହିମି ନାଇଁ ଛାଡ଼ବେ, ମୋର୍ ଅଟୋ ବାଲାକେ। ଆହା। ହଏ, ହଁ ମାମୁ ଗୋ। ଏ ମା, ତମର ବଉରାକେ ନା ହେଲେ। ଆରେ ହଏ ଗୋ, ମୋର୍ ଅଟୋ ବାଲା। ଆର୍ ଧୀରେ ଧୀରେ କଲେ କଲେ ଗୋ ତୋର ଅଟୋ ଚଲା। ମାମୁ ଗୋ, ଆର୍ ହଏ ଗୋ, ମୋର୍ ଅଟୋ ବାଲା। ମାମୁ ଗୋ, ଇଟା ଆମର୍ କମିଟି ଭାଇମାନକର୍ ତରଫରୁ ଗୋ ପିଲା। ହଏ, କାଁ ବୋଲେ ଜାନଛ କାଁ? ଆର୍ ହଏ ଗୋ ଆମର୍ ଅଟୋ ବାଲା, ଆର୍ ହଏ ଗୋ ଆମର୍ ଅଟୋ ବାଲା, ଧୀରେ ଧୀରେ କଲେ କଲେ ଗୋ ରେ ଛାଡ଼ ପିଲା। ଆର୍ ହଏ ଗୋ ଆମର୍ ଅଟୋ ବାଲା, ଧୀରେ ଧୀରେ କଲେ କଲେ ଗୋ ରେ ଛାଡ଼ ପିଲା। ଆର୍ ନୂଆ ହେଇ ବସିଛେ, କେତେ ଡର ଲାଗୁଛେ, ନୂଆ ହେଇ ବସିଛେ, କେତେ ଡର ଲାଗୁଛେ, ଦମ ଧରି ନାଇଁ ହେଉଛେ ପିଲା। ଆର୍ ହଏ ଗୋ ଆମର ଅଟୋ ବାଲା, ଆର୍ ହଏ ଗୋ ଆମର ଅଟୋ ବାଲା, ଧୀରେ ଧୀରେ କଲେ କଲେ ଗୋ ତୋର ଅଟୋ ଚଲା। ଆର୍ ହଏ ଗୋ ଆମର ଅଟୋ ବାଲା, ଧୀରେ ଧୀରେ କଲେ କଲେ ମା ତୋର ଅଟୋ ଚଲା। ମାମୁ ଗୋ, ଆର୍ କାଁ ଜାନଛ କେଁ? ଆର୍ ପହେଲା ବସିଛେଁ ତୋର୍ ସାଙ୍ଗେ ପିଲା, ଡର ଲାଗୁଛେ ଗୋ ମତେ। ଧୀରେ ଧୀରେ ଚଲା, କଲେ କଲେ ଚଲା ଗୋ, କେଡ଼େ ଘାଏ ଗିଅର ମା ପକଉଛୁ ସତେ। ଏ ପହେଲା ବସିଛେଁ ତୋର୍ ସାଙ୍ଗେ ପିଲା, ଡର ଲାଗୁଛେ ଗୋ ମତେ। ଧୀରେ ଧୀରେ ଚଲା, କଲେ କଲେ ଚଲା ଗୋ, କେଡ଼େ ଘାଏ ଗିଅର ମା ପକଉଛୁ ସତେ। ହାତକି କାତକି ହେଉଛେ, ମୋର୍ ଛାତି ହଲି ଯାଉଛେ, ହାତକି କାତକି ହେଉଛେ, ମୋର୍ ଛାତି ହଲି ଯାଉଛେ, ଦମ ଧରି ନାଇଁ ହେଉଛେ ପିଲା। ଆର୍ ହଏ ଗୋ ଆମର ଅଟୋ ବାଲା, ଆର୍ ହଏ ଗୋ ଆମର ଅଟୋ ବାଲା, ଧୀରେ ଧୀରେ କଲେ କଲେ ଗୋ ତୋର ଅଟୋ ଚଲା। ଆର୍ ହଏ ଗୋ ଆମର ଅଟୋ ବାଲା, ଧୀରେ ଧୀରେ କଲେ କଲେ ମା ତୋର ଅଟୋ ଚଲା। ମାମୁ ଗୋ, ହେ ପିଲା ଉଧଲିଆ ପଲାମା କାଁ ବୋଲୁଛନ୍। ହଏ, ମୁଇଁ କାଁ ବୋଲେ ଜାନଛ କାଁ? ତମେ ମ୍ୟାରେଜ ଥିଲେ ବି ମୋର କିଛି ଚିନ୍ତା ନାଇଁ ନ ବୋଲୁଛେଁ। ହଏ ମାମୁଁ ଗୋ, ଯଦି ପାରବ ବୋଲେ ତମର ମାଝିକେ ଡିଭୋର୍ସ ଦେଇକରି ପଲେଇ ଆସ ଯେ ବିହା ହେମି ବୋଲୁଛେଁ। ହଏ ମାମୁଁ ଗୋ, ସତେ ଗୋ ପିଲା, ଯେ ଯାହା ହେଲାନ ହେଲାନ, ଆର୍ ମୁଇଁ ଯାଉଛେଁ ଯିମି ନ, ସମିଆ ବି ହେଲାନ ଗୋ ପିଲା। ସତେ ଗୋ ମାମୁଁ, କାଁ ଜାନଛ କେଁ ମାମୁଁ ଗୋ? ହେ ପିଲା ଚଲା ରେ, ଚଲା ରେ, ଚଲା ରେ, ଚଲା ନୂଆ ଡାବର। ଆଚ୍ଛା। ମାମୁଁ ଗୋ, ହେ ପିଲା ଚଲା ରେ, ଚଲା ରେ, ଚଲା ରେ, ଚଲା ରେ, ଚଲା ନୂଆ ଡାବର। ମଲା ରେ ରୋଇଖିଆ କେନ୍ତା ହେନ୍ତା ସୁଗୋ। ହେ ଗାଡ଼ି ଚଲା ରେ, ଚଲା ରେ, ଚଲା ରେ,